ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ତ ଏଟା ଦେଖୁନ୍, 15 ତାରିଖ, 14 ତାରିଖ ତ ଆମର୍ ଆନିଭର୍ସରୀ ଥିଲା, ତ ଏଟା 15 ତାରିଖ ତାଙ୍କର୍ ବର୍ଥଡେ। ତ ଏଟା ଦେଖୁନ୍, ଆମର୍ ଛେଲ୍ ଗିରାକି ଆଇଲା ବେଲେ ଏଟା ଦେଉଛନ୍ ଖାଇ କାଜେ। ଆଉ ଆଦେ ଆମର୍ ଛେଲ୍ର ବି ବର୍ଥଡେ ଥିଲା କାଏଲ୍କା। ଆମର୍ ଯେନ୍ ଦିନ ବିହା ହେଲା କିନି, ହେ ଦିନ ଛେଲ୍ଟା ବି ଜନମ୍ କରିଥିଲା। ତ ମୁଇଁ କହୁଛେଁ, କାଏଲ୍ ତ ତାର୍ ବର୍ଥଡେ ଥିଲା, କିଛି ନି ଦେଇ କହିକିନା। ସବୁବେଲେ ଦେସନ୍ କହ ତାକେ ଖାଇ ଆଦେ ଛେଲ୍ର କି ଆଜ୍ ତୋର୍ ବର୍ଥଡେ ହାଏ କହିକିନା। ଏଥର କେନ୍ତା ଯେ ଭୁଲିଗଲେ ବୋଲେ। ହଁ ତ ଭୁଲିଗଲି। ଏଇଟା କହିକି କହୁଥିଲେ, ତ ମୋର୍ ନିନା ସେନ୍ତା ନ ହେସି। ତ ମୋର୍ ବହେନ୍ ବି ଆସିଥିଲା, ମିଠା ମୁଠୁ ଆନିଥିଲେ, ଖାଇଲୁଁ ପିଇଲୁଁ, ଆଉ ଘରର୍ ଲୋକ୍ ବି ଖାଇଲେ। କାଲିର୍ ମିଠା ବି ଥିଲା, ଆଜିର୍ ମିଠା ବି ଥିଲା। ତ ଏଟା ସନ୍ଧ୍ୟା ଟାଇମ୍ରେ ଟିକେ ଦୁକାନ ଖୋଲିଲି ବେଲେ ଭିଡିଓଟା ଟିକେ ବନେଇ ଦେସିଁ କହିକିନା କହେଲି। ଆଉ ଇଟା ଦେଖୁନ୍, ଆମେ ଯାଇଥିଲୁ ଗୁଟେ ଜାଗାକେ, ତ ଆମେ ଫେରୁଛୁଁ। ଆଉ ଆମର୍ ଗାଁର ଭ୍ୟୁ ଦେଖୁନ୍, କେନ୍ତା ଆମର୍ ଦୁଇ ଚାଷ୍ ହେସି ନା, ଖଣ୍ଡାଲୁଆଟା ହେବା। ତ ଏନେ ଦେଖୁନ୍, ପଲ୍ହା ଗିରା ପକେଇଛନ୍, କେନ୍ଟା ବୁନିଛନ୍। ଆମର୍ ଦି କେନାଲ୍ ଅଛେ ନା, ଆଉ ଡେମ୍, ଆପଣମାନେ ଜାନିଛନ୍, ପିତାମହୁଲ୍ ଡେମ୍, କିଏ କିଏ ଜାନିଛ, କମେଣ୍ଟ କରିକିରି ବତାବେ। ତ ଆମର୍ ଗାଁକେ ଏଣ୍ଟ୍ରି ହେଉଛୁଁ, ଯେନ୍ ବଲଣ୍ଡା ବାଟୁ ଆଇବ, ବଲଣ୍ଡା ଛକରେ ଉତରବ ଆଉ ଏଦି ଆମର୍ ଗାଁ ସିଆଡ଼େ ସେ ରାସ୍ତାରେ ହେଲେ ଏଟା ପଡୁଛେ। ତ କୁଲଙ୍ଗା ବାଟୁ ଆଇବ ହେଲେ ସେତି ଅଲଗା ରାସ୍ତା, ବହୁତ ରାସ୍ତା ଅଛେ। ତ ଆମର୍ ଗାଁର ଦେଖୁନ୍, ଏଟା କହନ୍ ମଝାପଡ଼ା। ମୁଇଁ ଆଉ ନନୀର ବାପା ଯାଇଥିଲୁଁ, କେନ୍ତିକି ନମ ନମ କରିକା ଯେ କରିକିରି ଏଟା ଫେରୁଛୁଁ। ଆଉ ନନୀକେ ନି ନାଇଁ, ମୋର୍ ଶଶୁର୍ ଥିଲେ ଘରେ ବେଲେ ତାକେ ଛାଡ଼ି ଦେଇଥିଲୁଁ, ଆଉ ଆମେ ଖାଲି ଗଲୁଁ। ଆଉ କାଁ କହେବି, ଆନିଭର୍ସରୀର ଗିଫ୍ଟ ନିହା ମିଲେ, ଯେବେ ମିଲବା ହେଦିନ ମୁଇଁ ଆପଣମାନକେ ଦେଖାବି, ହେଲା। ଆଉ ମୁଇଁ ବି ତାଙ୍କେ ବାର୍ଥଡେର ଗିଫ୍ଟ ନିହା ଦିଏଁ, ସବୁବେଲେ ଦେସିଁ। ଏ ବର୍ଷ ଟିକେ ଦେଇ ନି ପାରୁଛେଁ, କାଏଁ ଯେ କି କେନ୍ତା ଯିବି ଏକଲା କହ? ହେତ୍କି ବେଲେ ନନୀ ଥିଲା ଛୋଟ୍, ଯେତେବେଲେ ନନୀ କିନି ଜନମ୍ ହେଇଥିଲା, 3 ମାସ୍ର ଥିଲା କି 4 ମାସ୍ର ଥିଲା ବେଲେ ଧରିକିରି ଯାଇଥିଲି କଲୁଙ୍ଗା। ଆଉ ତାଙ୍କର୍ ଲାଗି ଗିଫ୍ଟ ଆନି ଦେଇଥିଲି। ବିହା ହେଲି ଦିନୁ, ମାନେ କେନ୍ 5 ବର୍ଷ ଆମର୍ ହେଇଗଲା, ସେ ବେଲୁଁ ମୁଇଁ ପୁରା 4 ବରସ୍ ଯାକର୍ ମୁଇଁ ତାଙ୍କେ ଖାଲି ସାର୍ଟ ମୁଇଁ ଗିଫ୍ଟ କରିଛେଁ। ତ ଏ ବର୍ଷ କରି ନି ପାରଲି, କାଏଁ ଯେ ତାର୍ ବାପା ବି କହେଲେ ଯେ ନି କର୍, କିଛି ମତେ ଦରକାର୍ ନି ନା କହିକିନା କହେଲେ। ଆଉ ମୁଇଁ ବି କହେଲି ତାହାକେ କିଛି ଦରକାର୍ ନି ନା, ହେଲେ ବି ତାର୍ ବାପା କହୁଥିଲେ ଘିନିଦେବି, ଘିନିଦେବି କହିକିରା ଗୁଟେ ଜିନିଷ୍। କାଏଁ ଜିନିଷ୍ ସେଟା ମୁଇଁ ଆପଣମାନକେ ଯେବେ ଘିନିକିରି ଆନିଦେବେ, ହେଦିନ ମୁଇଁ ଆପଣମାନକେ ଦେଖାବି, ହେଲା। ତ ଇଟା ଦେଖୁନ୍, ଆମେ ଘର୍ ପହଞ୍ଚି ଗଲୁଁ। ଆମର୍ ଘରେ କାମ୍ ଚଲୁଛେ, ମିସ୍ତ୍ରୀ ଫେର୍ ଡକା ହେଇଛେ। ଏଟା ବାପା ଦେଖୁନ୍, ପାଇପ୍ଟାକେ ଲମ୍ବଉଛନ୍ ଆଉ ପାଏନ୍ ପଟଉଛନ୍। ଆମର୍ ଟଣ୍ଟି ବି ବସି ଯାଇଛେ, ତାର୍ ଲାଗି ଆବାଜଟା ଏନ୍ତା ଶୁନଉଛେ। ଆଉ ଆଜକା ଧୁମ୍ ଗାଡ଼ି ଗିରେ ଯାଉଛେ ଆଉଛେ, ଦୁକାନେ ବସିକିରି ମୁଇଁ ଭଏସ୍ ଓଭର୍ ଦେଉଛେଁ ବେଲେ ଏନ୍ତା ଶୁନଉଥିବା ଆପଣମାନକେ। ତ ଦେଖୁନ୍, ସବୁଆଡ଼େ ପାଏନ୍ ଭରି ଦେଇଛନ୍ ଏଟା। ଆଉ କେତେ ବଢ଼ିଆ ଏନେ ସଜେଇ ଦେଇଛନ୍, ଗଛ୍ ଗିରା ଶୁଖେଇ ଦେଇଛନ୍, ଜଗେଇ ଦେଇଛନ୍। ଆଉ ଏଟା ଦେଖୁନ୍, ଆମର୍ ଫୁଲ୍ ଗଛ୍ କେତେ କଚରା ପଡ଼ିଛେ। ଏଖେନ୍ ରୁମ୍କେ ଢୁକବି ଆଉ ଏ ଭିଡିଓକେ ବି ଏନେ ଏଣ୍ଡ କରବି। ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ 2 ଦିନ ଛାଡ଼ିକିରି 2 ଦିନ ଦେଉଛେଁ, ଆଜ୍ ଭି ଦେଉଛେଁ। ଢେର୍ ସାରା ପ୍ୟାର୍ ଦେବ। ତାପରେ ଇଟା କାଏଁ ମୁଇଁ ଆଉ ଥରେ ଖାଇ ପିଇକି ଦୁକାନଟା ଆମେ ଖୋଲ୍ଲୁ। ତ ମୁଇଁ ତ ଥକି ଯିସି ନା, କିଛି ଗୁଟେ କାମ୍ କରସି, ବାସନ୍ କୁସନ୍ ସବୁ ମାଜିକିରି ଖାଇ ପିଇକିରି ଏଟା ଖାଇଲୁ ପିଇଲୁ, ବାସନ୍ ଗିରା ମାଜି ମୁଜା କିରି ଏଟା ମୁଇଁ ଆଇଲି ଦୁକାନ ଖୁଲି କାଜେ। ବେଲେ ନନୀର ବାପା ଏଟା କାହିଁ ଗୁଟେ ଯାଉଥିଲେ ବେଲେ ଦେ ମୁଇଁ କୁରକୁରେ ଗିରା ଟାଙ୍ଗି ଦେସି କହେଲେ। ମୁଇଁ ସଥେନ ଥକି ଯିସି, ବହୁତ ଥକା ଲାଗ୍ସି କିଛି କାମଟା ଗୁଟେ କରବି କହେବାର୍କେ। ନନୀର୍ ବେଲେ ଏନ୍ତା ଥକା ନି ଲାଗୁଥିଲା।